ଭଞ୍ଜା ବସରା ବ୍ୟବହାର କଲେ କାଁ ହେସି ଜାନଛୁ? କାଁ ହେସି? ନାଇଁ ଜାନି? ନାଇଁ ଜାନି। ଦେଖ, ନାଇଁ ପରା ଜାନି। ଆରେ ଜାନବା କେନ୍ତା କରୁ? ଶହେ ବାମନ କୁହାବୁ ଯା, ଆର୍ ଗୁଟେ ଭଞ୍ଜା ବସରାକେ ବ୍ୟବହାର କଲେ କାଁ ହେସି ନାଇଁ ଜାନି? କାଁ ହେସି? କଥା ନା କହେସନ୍। କାଁ ବଲସନ୍? ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲା, ଛୁଆ ପିଲା। ଛାଇ ଖାଇ ନା ହେଲା କଥା ମାନେ କହୁଛନ୍। ଇ ପିଲା ଯା ଠିଆ ହଉଛେ ଦେଖ ତ। ଯେନ୍ ସାମାନ କେ ନେଇ ପିଟ ରେ ମା। ଆଁ? ଏ ଗେଞ୍ଜେ ନେଇ ଦିଅ। ମୁଇଁ କାଁ କାଁ ବଇନି? ତତେ କାଁ ଦେଖୁଛୁ? ଆରେ ଉଠେଇ ଦେ ଶୁନବା। ମୁଇଁ ଝାଡ଼ା ଯିମି। ହେନ୍ତା ନାଇଁ ଲୋ ମକର, ଯାହା କହେଲନ ମତେ କହେଲନ, ଇଟା ଚଲିଗଲା, କିଛି ନାଇଁ। ହଁ। ଆମର୍ ନନୀର୍ କାନେ ଯଦି ପଡ଼ି ଯାଇଥିଲେ, ବଡ଼ା ଅସୁବିଧା ହେଇ ଯାଇଥିତା। ତୁମର ନନୀ? ହଁ। ଅଛନ୍ ତାର୍ ମା? ହଇଲେ ଅଛନ୍। ରାତି ହେଲେ ସେମାନେ ଟିଭି ଦେଖି ଯାଏସନ୍, ଇ ପରା ସେ ପରା। ଆର୍ ଏତ୍କି ଟାଇମ୍ ହେଲେ ଖାଇ ଆଏସନ୍। ଏ, ମତେ ହେନ୍ତା ହେଲେ କେନେ ଟିକେ ଲୁକେଇ ଦିଅ ତ। କେନେ ଲୁକାମି ଦେଖ ଗୋ, କଥା ଦେଖ। କେନ୍ ଭିତର କେ ଆଉছি ଦେଖ ତ ଯେ। ଲୁକି ଦେସି ବୋଲଛେ। ଏ କଦଳୀ ବଗିଚାକେ ଯା। ଏ, ନାଇଁ କହମୁ, ଆଁ? ଏ, ନାଇଁ କହବା ଲୋ। ଆମର୍ ନନୀ ଆଉଥିବେ, ଲୁକି ଦେଇଥ। ଲୁକବା। ଏ କାନା। ଯାହା କରୁଛୁ କରୁଛୁ ରେ ମା। ନାଗ ମାମୁ ଗା, ଜାଗା ପିରା। କେତେବେଲେ? ଏ ହାତ କେନ୍ କାଟି ଯାଏ। କେନ୍ ଆଡ଼େ? ଓ, ଏ ଗୋ, ତୋତେ ରାଧା ନାଇଁ ମା, କହନା କେ ଦେଖି ଯାଉଛେ। କେନ୍? ହଲା ରେ। ଜାଗା ମାମୁ। ଜାନୁ ନ? ହୋ, ଏ ଗୋ, ଦେଖି ଆସ ତ। ମା, ମୋର୍ ବହୁ ନାଇଁ ନ ଆଜକା। ଦେଖି ଆଇଲା ବଏଲ ଯେ, ହଏ। ମୁଇଁ ଦେଖମି କେନ୍ତା ବୋଲୁଥିଲି ଯେ, କେତେବେଲେ ବିଲ୍ ନାଇଁ ପାଉଥିନି। ହେନ୍ତା ନାଇଁ ସେ ଗୋ। ହଁ। ମୋର୍ ବହୁ ନାଇଁ ନ, କେତେବେଲୁ ଗଲେ ନ, କାହିଁ ଯାଇଛେ ନି। ତୋର୍ ବହୁ ନାଇଁ ନ? ହଏ, ହଏ। ଏକଲା ଅଛୁ? ହଁ ଗୋ। ମୁଇଁ ଆଡଜଷ୍ଟ ହେମି ଗା। କାଁ ଅଛି? ହଁ, ହଁ, ହେବି ରେ। ହେନ୍ତା ନାଇଁ। ତୋର୍ ବହୁ ନାଇଁ ଆସଲା ବୋଲେ ଭଲ୍ ହେତା ବୁଝେ ମୁଇଁ। ଓଏ। ମାମୁ ଗୋ। ଫେର୍ ମାମୁ ପରା। ଦେଖ ତ, ତିନି ସାତ କାହିଁ ଆଇଛନ୍ ଯେ ଗୋ ମାମୁ, ନୁରି ନୁରି ମୁଇଁ ହାଲିଆ ହେଇଗଲି ନ। ଜୁହାର ମା, ଇ ଗାଁ ଦେବୀ ଦେବତାକେ। ସକାଲ ପାଉ ତ ଇତାର୍ ବହୁ ନି ଆସୁ। କାଁ ହେଲା? ଇତାର୍ ବହୁ ଯଦି ଆଲା ବେଲେ ଡିଷ୍ଟର୍ବ କରୁଛେ, ପୁରା ଚାରଟା ନଡ଼ିଆ ଦେମି ସକାଲ ପାଇବା ତ ଇତାର୍ ବହୁ ନି ଆସୁ। ଏ ବହୁ କାହିଁ ଗଲା ନ ଗୋ କହି ଦିଅ ନ। ଚାବି ଦେମି କଣ? ଆଗ ମାମୁ, ଏ ବହୁ କାହିଁ ଗଲା ନ ଗୋ କହି ଦିଅ ନ। ମାମୁ ଗୋ, ଏ ବହୁ କାହିଁ ଗଲା ନ ଗୋ କହି ଦିଅ ନ। ଏ ବହୁ କାହିଁ ଗଲା ନ ଗୋ କହି ଦିଅ ନ। ଆରେ ଲାଗେ ଡର, ଆରେ ଲାଗେ ଡର ମାମୁ କହ କହ ମତେ, ଲାଗେ ଡର ମାମୁ କହ କହ ମତେ, ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲା ନ ଗୋ କହି ଦିଅ ନ। ଏ ବହୁ କାହିଁ ଆରେ ମନକେ ଦୁଇଜଣ ତପ କରିବେ। ଜାନାର ବହୁ ଲୋ ବହୁ। ଗଲା ତ ଯାଉ। କାଣା କେ ନଡୁଛୁ ସେଟା? କାଁ ହେଲା ରେ, ବେମଲଉଛ ଯେ? ମା, କାଁ ଯାଇଥିଲ ଲୋ? ଘରେ ତ ଅଛେ। ଘରେ ରହିଛ। କେନ୍ ଆଡ଼େ ଯାଇଥିଲି? ମା ଗୋ, ମୁଇଁ ପରା କେ ପରା, ଖୁଲି କେ ଖୁଲି, ଗଲି କେ ଗଲି, ନୁରି ନୁରି, ଥକି ଗଲି ନା। ଘରେ ଥିବ ଯେ ଭାଇ ଖାଇ ବିଞ୍ଚନେ ଟଣେ ନା। ଘରେ ଥିଲି, ରନ୍ଧା ବଢ଼ା କରିଥିଲି। ହଁ। ଯେ ବୋଉ। ହଁ? ମା, ସତ୍ କଥା କହ, ତମେ କାହିଁ ଯାଇଥିଲ ଯେ? ସତେ ଲୋ ବନି, ଘରେ ମୁଇଁ ଥିଲି, କାହିଁ ନାଇଁ ଯାଇ, ତମେ ତ ଟିଭି ଦେଖି ଯାଇଥିଲ। ଆର୍ କେନ୍ତା ସେ ଆମର୍ ଘର୍ ପିଛା ପିଛା କହରି ଯାଉଛେ? ମାମୁଁ ଗୋ, ଶୁନି ଆସ ତ। କାଁ ବୋଲଛି? ଆମର୍ ନନୀକେ ପରେ ଖାଇବାରଟା ଦିଶୁଛେ, ଖାଲି ପିଠା ପିଠା ପରେ କହରୁଛେ। ପିଠା, ପିଠା, ଇଟା ଲଲେଇଟା ଜାନୁଛ? ନାଇଁ କାଁ? ହଁ। ଏ ଆମର୍ ଖାଉରିକେ ଖାଲି ଖାଇବାରଟା ନ ସବୁବେଲେ ଦିଶୁଛେ। ନାଇଁ। ଆର୍ ଘର ଦ୍ୱାର କାଣା ହେଲାନି? ତୋତେ ଲାଜ ଏଟା ରହିଖିଆ। ମତେ? ହଁ, ଯେ କିଏ ଆସିଛନ୍, ସତ୍ କଥା କହ। କିଏ ନା ଆସିଲୋ? ହଁ। କିଏ ନି? କିଏ ନା ଆସି? କିଏ ନା, କିଏ ନା? ହଁ। ଆସିଥିବେ। ତୋର ଶିକାର ଘାମେ କିଏ ନି? କହି ଦଉଛେଁ ଗୋ ମାମୁଁ।